ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଜୁହାର। ଆଶା କରୁଛେଁ ଭିଡିଓଟା ଭଲ୍ ଲାଗ୍ବା ଆପଣଙ୍କୁ। ଆଜି ମୋର୍ ପୁଅର୍ ବାର୍ଥଡେ ଅଛେ। ଭିଡିଓଟା ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ ଆର୍ କମେଣ୍ଟ କରବେ। ଚାଲ ଦେଖମା ତାର୍ କେକ୍ କାଟବାରଟା। କେକ୍ ଆସିଗଲା। ଏଇଟା ମୋର୍ ବଡ଼୍ ପୁଅ। ଏ ମୋର୍ ବଡ଼୍ ପୁଅ। ତାର୍ ବଡ଼୍ ମା ହେଟା ପାଖେ ଅଛନ୍। ଦେଖମା ଚାଲ। ଏଇଟା ଗୁଟେ ନିନିଟି। ଆସୁଛନ୍, ଏଛେନ୍ ତାର୍ ସାଙ୍ଗମାନେ। ଏଇଟା ଆମର୍ ବାବୁ। ଏଇଟା ମୋର୍ ଛୋଟ୍ ଭାଇଟି। ଏଇଟା ନାନୀ ଅଛନ୍, ବାବୁ ଅଛନ୍। ଚାଲ କେକ୍ କାଟମା। ଆପଣଙ୍କୁ ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ଦବେଇ ଦେବେ। ଆମର୍ ଭିଡିଓ ନୋଟିଫିକେସନ୍ ମାନେ ଆପଣ ନିକେ ପହଞ୍ଚିଯିବା। ଆପଣଙ୍କୁ ଭଲ୍ ଲାଗ୍ବା ବେଲେ ସେୟାର କରବେ। ଏଇଟା ଆମର୍ ବଡ଼୍ ନାନୀ, ବାବୁ ଅଛନ୍।